ତ ନାସ୍ତାରେ ଦେଖିପାରୁଥିବ ମୁଢ଼ି ମିକ୍ସଚର୍, ଗରମ ଗରମ ପକଡ଼ି ଆଉ ଗରମ ଗରମ ଜଲେବି। ଏଟା ଅଛେ ଚନା ଝୋଲ୍ ଆଉ ଗରମ ଚା। ହ୍ୟାଲୋ, ହାଏ, ନମସ୍ତେ ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବ ଆଉ ମୁଇଁ ଭଲ୍ ଅଛେଁ। ଆଉ ଯେନ୍ ମାନେ ବି ଭଲରେ ନିନ, ଭଲରେ ରହେବାର୍ କୋସିସ୍ କର, ଭଲରେ ହିଁ ରୁହ। ଆଉ ଆପଣ ମାନେ ଯେନ୍ତା କି ଦେଖି ପାରୁଛନ୍, ଏଟା ସକାଲର ଟାଇମ୍ ହେଇଛେ, ତ 6:30 ହେଇଛେ ଟାଇମ୍। ଆଉ ମୁଇଁ ଡ୍ୟୁଟିନୁ ଘର୍ ରିଟର୍ନ ହଉଛେଁ। କାଲି ନାଇଟ୍ ସିଫ୍ଟ ଥିଲା। ଆଉ ଆଜିର ୱେଦର ପୁରା ଏନ୍ତା ମେଘୁଆ ମେଘୁଆ ପାଗ ଅଛେ, ପୁରା ବହୁତ ବଢ଼ିଆ ୱେଦର ଅଛେ, ପୁରା ବଢ଼ିଆ ଲାଗୁଛେ। ଗାଡ଼ି ଚଲେଇକିନା ଗଲା ବେଲେ ପୁରା ବଢ଼ିଆ ଲାଗୁଛେ, ପୁରା ହାୱା ଏନ୍ତା ଚଲୁଛେ ନା, ପୁରା ବହୁତ ବଢ଼ିଆ ହିଁ ଲାଗୁଛେ। ଆଉ ରାତି କେତେ ଗରମ ଲାଗୁଥିଲା, ଆଉ ସକାଲେ ଏଛେନ୍ ପୁରା ଥଣ୍ଡା ଲାଗୁଛେ। ମୁଇଁ ତ ରାତି ମୋର୍ ଟ୍ରାକ୍ ସୁଟ୍ଟା ଧରିଥିଲି, କିନ୍ତୁ ରାତି ପିନ୍ଧିନି, କିନ୍ତୁ ଏଛେନ୍ ଥଣ୍ଡା ଏନ୍ତା ଲାଗୁଛେ, ପୁରା ପିନ୍ଧିଛେ ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଦେଖୁଛେ ମୁଇଁ ୱେଦର କେନ୍ତା ଅଛେ ଯେ। ଦେଖି ପାରୁଥିବ ଆଜିର ୱେଦର କିଛି ଏନ୍ତା ଅଛେ, ପୁରା ମେଘୁଆ ପାଗ ଦେଖ। ଆଉ ଇଟା ଦେଖ, ସବୁ ମହୁଲ ଗଛ୍ ମାନେ ଅଛେ ଇଟା। ଦେଖ, ଆମର ଆଡ଼େ ମହୁଲ ଗଛ୍ ଆଉ ସରଗି ଗଛ୍ ମାନେ ଶାଲ ଗଛ ବେଶୀ ଦେଖବାର୍ ପାଇବ। ଦେଖ, ଇଟା ମହୁଲ ଗଛ୍ ମାନେ ଆଉ ପତର୍ ମାନେ ବି ଆଜି ଶୁଖଲାନ, ପତର୍ ମାନେ ବି ଝଡ଼ବା ଏଛେନ୍। ଏଛେନ୍ ତ ଟାଇମ୍ ଆସିଗଲାନ ମହୁଲ ପଡ଼ବାର୍। ଆଉ ଯେତେ ଗଛ୍ ମାନେ ଦେଖୁଛ କି ନି, ସବୁ ପତର୍ ମାନେ ଏଛେନ୍ ଶୁଖି ଶୁଖି କିନା ସବୁ ତଲେ ପଡ଼ିଗଲାନ। ତ ଇ ପତର୍ ମାନେ ଏଖେନ୍ ଜଲାବେ ଇଟା, ଆଉ ଜଲେଇକିନା ମାନେ ସେ ଗଛ୍ ତଲଟା ସାଫା କରବେ। ସାଫା ହେଇ ସାରିଲା ପରେ ଯେତେବେଲେ ମହୁଲ ପଡ଼ବା ବେଲେ ସେ ଉଡ଼ାବାର୍ ଲାଗି ସୁବିଧା ହେସି ତ ହେଥିଲାଗି। କିନ୍ତୁ ଦେଖିକରି ପୁଡ଼ାବାର୍ କଥା, ଚାଟି ମକଡ଼ା କେତେ କାଣା ଅଛନ୍, ତ ସେମାନେ ବି ଜଲେଇ ଜୁଲା ଯାଏସନ୍। ଯେନ୍ତା କି ଦେଖାବି ଏଛେନ୍ ଜଣେ ଭାଇଟେ ସେ ସାମ୍ନା ଆଡ଼େ ଜଲଉଛନ୍। ସାହାରେ ଦେଖି ପାରୁଥିବ, ଟିକେ ଟିକେ ଦେଖ ଧୂଆଁ ଧୂଆଁ ଦିଶୁଛେ, ଦେଖ ଯେ ଧୂଆଁ ଉଠୁଛେ। ସେନେକା ଜଲଉଛନ୍ ସେ, ଆଉ ତଲେ ପତ୍ର ମାନେ ପଡ଼ିଛେ। ତ ହେନ୍ତା କଥା ଏ, ଆଉ ଘରକେ ଚલો ଯିମା ଏଛେନ୍। ଆଉ ଏନ୍ତା ମୌସମ ଥି ଟିକେ ତାଗଡ଼ା ବାଲା ନାସ୍ତା କରବାକେ ମନ୍ ଲାଗ୍ସି, ତ ଘରକେ ଯାଉଁ, କିଛି ତାଗଡ଼ା ବାଲା ନାସ୍ତା କର୍ମା। ଆଉ ମୁଇଁ ଦେଖାବି କେନ୍ତା କାଣା, ଆଗାଡ଼ି ଚલો ଯାଉଁ ପହେଲେ ଆଉ। ଆଉ ଏନ୍ତା ମୌସମରେ ପୁରା ଗାଡ଼ି ଚଲାବାର୍‌କେ ପୁରା ବହୁତ ବଢ଼ିଆ ଲାଗୁଛେ। ଆଉ ପୁରା ଥଣ୍ଡା ବାଲା ମୌସମ ଅଛେ, ବଢ଼ିଆ ଲାଗୁଛେ, ପୁରା ମେଘୁଆ ମେଘୁଆ ପାଗ। ଆଉ ଏନୁ କିଛି ସାମାନ ନେବାର ଅଛେ ମୋର୍। ଆଉ ଦୁକାନେ ଯେନ୍ ମୋର୍ ସାମାନ ନେବାର କଥା, ମୁଇଁ ସାମାନ ନେଇଗଲି। ଆଉ ଏଛେନ୍ ଘର୍ ଲାଗି ବାହାରୁଛେଁ, ମାନେ ରାସ୍ତାରେ ହିଁ ଅଛେଁ କହ। ତ ଯାଉଛେଁ, ଚલો ଯାଉଁ ଘରକେ, ଫେର୍ ଦେଖଉଛେଁ କେନ୍ତା କାଣା ସିନ୍। ଦେଖ, ସାମନେର ଭିଉ କିଛି ଏନ୍ତା ଅଛେ, ଦେଖ। ଆଉ ଏ ରାମ ଭଗବାନଙ୍କର ଝଣ୍ଡା ମୋର୍ ଗାଡ଼ିରେ ଏନ୍ତା ଦେଖ ଲେହରାବା, ମନକେ ପୁରା ବହୁତ ଶାନ୍ତି ମିଲଛେ, ଦେଖି ପାରୁଥିବ। କେନ୍ତା ଉଡୁଛେ ଝଣ୍ଡା ଦେଖ ପୁରା। ଜୟ ଶ୍ରୀ ରାମ। ଆଉ ଦେଖି ପାରୁଥିବ, ଚାଷ କରାହେଇଛେ ଦେଖ, ସୂର୍ଯ୍ୟମୁଖୀର ଚାଷ କରାହେଇଛେ ଦେଖ। ହ୍ୟାଣ୍ଡେଲରେ ଗୁଟେ ହାତ ଛାଡ଼ିକିନା ବେଶୀ ସ୍ପିଡ ଭଗେଇ ନି ହୁଏ, ନାହେଲେ ଏନ୍ତା ମୌସମ ଥି ଗାଡ଼ି ସ୍ପିଡ ଚଲାବାର୍ କେ ମଜା ଲାଗ୍ସି। ଆଉ ଏଟା ଦେଖୁଛ ତ ଜଙ୍ଗଲ, ଖାଲି ଜଙ୍ଗଲ ରେ ବାବା ଆମର ଆଡ଼େ। ଦେଖ, ଜଙ୍ଗଲର କିଛି ଭିଉ ଦେଖ, କେନ୍ତା ଲାଗୁଛେ ଦେଖ ଭାଇ ସିନ୍। ଦେଖ, ପୁରା ଗଛର ସବୁ ପତର ମାନେ ଶୁଖିଗଲାନ। ଆଉ ସବୁ ଦେଖ, ସରଗି ଗଛର ସବୁ ପତର ମାନେ ତ ଦେଖି ପାରୁଥିବ, ସରଗି ଗଛର ସବୁ ପତର ମାନେ ଶୁଖିଗଲାନ। ଆଉ ସବୁ ଦେଖ, ପୁରା ପଡଲାନ ତଲେ ଦେଖ, ସବୁ ଦେଖ ତଲେ ଝଡ଼ି ଝଡ଼ି ସବୁ ପଡ଼ିଗଲାନ। ଆଉ ମୁଇଁ ଆସିଗଲି ଏଛେନ୍ ଘର୍, ତ ଆଉ ଏଛେନ୍ ଯାଉଁ ପହିଲେ ଟିକେ ବ୍ରସ୍ ଫ୍ରସ୍ କର୍ମା, ଫିର୍ ଦେଖମା ଆଗାଡ଼ି କେନ୍ତା କାଣା ସିନ୍। ଆଉ ମୁଇଁ ଏଛେନ୍ ଟିକେ ବ୍ରସ୍ କରବି, ପହିଲେ ଟିକେ ବ୍ରସ୍ କରି ପକଉଛେଁ, ଫିର୍ ଦେଖାବି ଆଗାଡ଼ି କେନ୍ତା କାଣା କର୍ମା। ପହିଲେ ଟିକେ ବ୍ରସ୍ କରି ପକାବୁ। ଆଉ ମୋର୍ ପଛଆଡ଼େ ଦେଖୁଥିବ, ଏଟା କେଲା ଗଛ ଅଛେ, ଯେନ୍ଟାକି କେଲା ଫଲିନି, କେଲା ଫଲିନି, ଫଲସି। ଆଉ ଏଇଟା ଦେଶୀ କେଲା ଏ, ବଢ଼ିଆ ଲାଗ୍ସି ଦେଶୀ କେଲା। ଯେନ୍ଟା ବି ପହିଲେ ଟିକେ ବ୍ରସ୍ କରୁ, ଫିର୍ ଦେଖମା ଆଉ। ଆଉ ଏଛେନ୍ ମୁଇଁ ବ୍ରସ୍ ଫ୍ରସ୍ କରି ସାରିଦେଲି, ଆଉ ଟିକେ ବାହାର୍ ଆଡ଼େ ବାହାରି ଯେନ୍ଟା, ତ ବାହାର୍ ଆଡ଼େ ବାହାରଲି, ଦେଖଲି ମୋର୍ ସାଙ୍ଗ ସାହିଲ ଦେଖ, ତାମାନେ ବାହାରେ ଥିଲେ, ଆଉ ପୁରା ସେମ୍ ସେମ୍ ଦେଖ ପିନ୍ଧୁଛୁ ଆମେ ପୁରା ଦୁଇ ଜଣ। ସେମ୍ ସେମ୍ ପିନ୍ଧିଛୁ କହିଲେ ଏଇଟା ମାନେ ପହିଲେ ପିନ୍ଧିଥିଲେ ଏନ୍ତା, ଆଉ ମୁଇଁ ଏଛେନ୍ ପିନ୍ଧିକିନା ବାହାରଲି, ଦେଖି ପାରୁଥିବ। ଆଉ ଏଛେନ୍ ଘର୍ ଆଡ଼େ ଯିବି ମୁଇଁ, ଆଉ ନାସ୍ତା କରବି, ନାସ୍ତାରେ କାଣା ହେଇଛେ ଦେଖମା। ଆଉ ମୁଇଁ ଆସିଗଲି ଏଛେନ୍ ଘର୍, ଆଉ କର୍ମା ଏଛେନ୍ ନାସ୍ତା। ଆଉ ମୁଇଁ ଦେଖଉଛେଁ ନାସ୍ତାରେ କାଣା ଅଛେ। ମୋର୍ ଲାଗି ତ ବହୁତ ହି ସ୍ପେଶାଲ ବାଲା ନାସ୍ତା ଅଛେ। ଦେଖଉଛେଁ କାଣା କାଣା ଅଛେ ନାସ୍ତା। ତ ନାସ୍ତାରେ ଦେଖି ପାରୁଥିବ ମୁଢ଼ି ମିକ୍ସଚର, ଗରମ ଗରମ ପକଡ଼ି ଆଉ ଗରମ ଗରମ ଜଲେବି। ଏଟା ଅଛେ ଚନା ଝୋଲ୍ ଆଉ ଗରମ ଚା। ତ ଆମେ କର୍ମା ଏଛେନ୍ ନାସ୍ତା। ଆଉ ନାସ୍ତା ମୋର୍ ହେଇଗଲା ଏଛେନ୍, ଆଉ ବହୁତ ବଢ଼ିଆ ନାସ୍ତା ଥିଲା। ଆଉ ଏନ୍ତା କ୍ଲାଉଡ଼ି ମୌସମରେ ଟିକେ ଏନ୍ତା ଗରମ ଜିଲେବି, ପକଡ଼ି, ଏନ୍ତା ସବୁ ଖାଇବାର୍କେ ଭଲ୍ ଲାଗ୍ସି। ଆଉ ଦୁଇଟା କେଲା ଖାଇଦେମା ଏଛେନ୍। ଆଉ ମୁଇଁ କେଲା ବି ଦୁଇଟା ଖାଇଦେଲି। ଆଉ ଆଜିର ଭିଡ଼ିଓକେ ଇନେ କରୁଛେଁ ଖତମ୍। ଯଦି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ କରବ, ଯଦି ଚ୍ୟାନେଲ୍ରେ ନୂଆ ଅଛ ବୋଲେ ସବସ୍କ୍ରାଇବ୍ କରିଦେବ। ମିଲମା ନେକ୍ସଟ ଭ୍ଲଗ୍ରେ। ବାଏ।